ସମସ୍ତଙ୍କୁ ଜୁହାର। ଆଏଜ୍ ଦେଖି ପାରୁଥିବେ ଗୁଟେ ନୂଆ ରେସିପି ଫେର୍ ବନବା। ତ ଇଟା ଆମେ ଦେଖି ପାରୁଛୁଁ କି ଆଏଜ୍ ଗୁଟେ ରାଜମା ତରକାରୀ ବନାମା। ତ ରାଜମା ତରକାରୀ ବନାବାର୍ ଲାଗି କାଏଁ କାଏଁ ସାମାନ ଦରକାର, ସେଥିର୍ ଉପରେ ଆମେ ଟିକେ ଧ୍ୟାନ ଦେଇନୁ। ତ ଦେଖି ପାରୁଥିବେ, ସବୁଥିରୁ ଆମେ ରାଜମାକେ ନେଇଗଲା, ତାପରେ କିଛି ପାଏନ୍ ନେଇଗଲା, ଆଉ ନୁନ୍ ଲଗେଇ ନେଲା, ଆଉ ଇଟାକେ କାଣା କର୍ମା, ଗରମ କରିନେମା। ତାର୍ ସାଙ୍ଗେ ସାଙ୍ଗେ ଆମେ କାଣା କର୍ମା, କଞ୍ଚା ମିର୍ଚା, ଲେସୁନ୍ ଆଉ ଅଦାକେ ନେଇକରି ପେଷ୍ଟ କରି କରି ଗ୍ରାଇଣ୍ଡ କରିନେମା। ତ ଦେଖି ପାରୁଥିବେ, ଇହାନି ଆମର୍ କଢ଼େଇ ଗରମ ହେଇ ସାରଲାନ, ତେଲ୍ ବି ଦେଲାନ, ସୁରଷୋ ତେଲ୍। ତା ସାଙ୍ଗେ ସାଙ୍ଗେ ଆମେ ସୁରଷୋ ବି ଦେଇନେଲା ଆର୍ ପିଆଜ ବି ଦେଇନେଲା, ଇଟା ଟିକେ ଭାଜମା। ତ ଭାଜି ସାରଲା ପରେ ଆମେ ଯେନ୍ ପେଷ୍ଟ କରିଥିଲା ଅଦା, ଲେସୁନ୍ ଆର୍ କଞ୍ଚା ମିର୍ଚାର ଆମେ ଦେଇନେଲା। ତାର୍ ସାଙ୍ଗେ ସାଙ୍ଗେ ଟମାଟରକେ ବି ଆମେ ଗ୍ରାଇଣ୍ଡ କରି କରି ଇ ପେଷ୍ଟକେ ଆମେ ଇଥି ମସଲା ଆକାରରେ ଆମେ ଦେଇପାରମା। ତ କିଛି ସମୟ ଆମେ ଇଟାକେ ଗରମ କରି ସାରଲା ପରେ ଆମେ ହଲ୍ଦି ଦେଇନେମା ଟିକେ ଆଉ ନୁନ୍ ଟିକେ ଦେଇନେମା, ହେଲା। ତାର୍ ପରେ ପରେ ଆମେ କିଛି ମସଲା ଦେଇନେମା, ଯେନ୍ଟା ଗରମ ମସଲା, ଆର୍ ଯେନ୍ଟା ଆଗରୁ ଆମେ ରାଜମାକେ ଆମେ ଗରମ କରି କରି ରଖିଥିଲା, ସେ ରାଜମାକେ ଇଥି ପକେଇନେମା। ପକେଇ ସାରଲା ପରେ କିଛି ସମୟ ତକ୍ ଇଟାକେ ତାର୍ ମାନେ ଆମେ ଗରମ କରି କରି ରଖମା। ଆର୍ ଗରମ ହେଇ ସାରଲା ପରେ ତାପରେ ଆମେ ଇଟା କାଣା କର୍ମା, ଆମେ ଧନିଆ ପତରକେ ଦେଇନେମା। ତ ଧନିଆ ପତର ଦେଲା ପରେ ଆଉ କିଛି ସମୟ ଆମେ ରଖମା, ଆର୍ ତାର୍ ପରେ ଆମର୍ ରାଜମା ରେଡି ହେଇଯିବା। ତ ଦେଖି ପାରୁଥିବେ, ରାଜମା ସାଙ୍ଗେ ନିମ୍ବୁ ଦେଇକରି।